ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ତ ସମସ୍ତଙ୍କୁ ଗୁଟେ ଆଜି ନୂଆ ଭିଡିଓରେ ସ୍ୱାଗତ। ତ ଆଜିକା ଏଇଟା ଆମର୍ ଯେନ୍ ଗଭର୍ନମେଣ୍ଟର ଏଟା କୁଡ଼ା ହେଇଥିଲା ବୋର୍, ସେଟା 4 ବରଷ ପରେ ଏଇଟା ଲଗା ହେବା। ତ ଏଇଟା ଇହାଦେ ଏକା ଆସ୍ଲା ଏଟା ତାର୍ ସାମାନ, ଆଉ ଏଟା ଦୀପକ ଭାଇ ଚଲଉଛେ ଗାଡ଼ି। ଏରେ ବାବୁରେ, ନୂଆ ନୂଆ ଡ୍ରାଇଭର, ଯେହେତେ ପେଲାପୁଲି କରବୁ ନାଇଁ। ये है हमारा पाइप। ବହୁତ ଦିନ ପରେ ଫିଟିଂ ହେବା, କାଁ ବୋଲଛୁ ବୋଲଲୁ? ବହୁତ ଦିନ ପରେ, ଫାର୍ଷ୍ଟ ଟାଇମ୍ ଆମର ଏରିଆରେ ତମେ ଡାଲୁଆ ନା। ତ ଏଇଟା ଡାଲୁଆ କର୍ମା। ଲେକିନ୍ ଇ ସିଜନ୍ ତ ସେଟା ପଲେଇଗଲା ଯେ, କାଣା କି ଟାଇମ୍ ପଲେଇଗଲା ନା। ଟାଇମ୍ ପଲେଇଗଲା, कोई बात नहीं। वहीं पे रोक। अब वीडियो बनाओ। ओके, अब इसको करो अनलोड। ଆମର୍ ବୋର୍ରେ ମୂଷା ଗୁଡ଼ି ନେଇଛନ୍ ରେ। ଖମା ବି ଟେଢ଼ା ହେଇଯାଇଛେ। ହେଟା ଜାନବା ଦୀପକ। ଖମା ଟେଢ଼ା ହେଇଯାଇଛେ। ସାମାନକୁ ବାହାର କର ଭିତରୁ। ଆଉ ଘୁମା କେ ଛାଟ କର। ଗିଟି ସିମେଣ୍ଟ ନା ଲାଗେ ରେ ବାବୁ, ଆମେ ଯେନ୍ କିସମେ ମଜବୁତ କରିକରି ହେ ଟାଇମ୍ରେ କରିଛୁଁ ନାଇଁ ବି ରେ। ଚାଲ, ବୋଲ, ଟିକେ ଦେଖ ନ ଟିକେ। ହିତେଶ, ଦେଖ ଟିକେ। ଖୁଲି କି ଲମାମା ପରେ। ଥେଇ ଦଉନ ଇନ ବୋ, ହେ ଆସି ଦେ, ଇ ଖାଲିଟାକେ ଲମେ ଖୁଲି ନେଇ ଥାଉଁ। କେଁ ବୋଇଲେ ସେମାନେ ଯାଉଛୁଁ ବେଲେ? ଏଟା ଷ୍ଟାଣ୍ଡ। ଗୁଟେ ବାହାର କରବାର ଅଛି। इसको खोलो रे भाई। ये रहा सेफ्टी बॉक्स। ନା ଆସବାର୍ ତେଲ୍ ନା ସେମାନେ। ପାଇପ୍‌କେ ଖୁଲବାର୍ ଲାଗବା ନା ବୋ। ସେଟା ଦେଖିବୁ କନ ପଏଣ୍ଟ ମାନେ କେନୁ କାଟବାର୍ ଅଛି? 220 ମିଟର। ଓକେ, काट डालो। ଇଟା କେନ୍ତା କରି ନାପିକରି କାଟମା? ଇଟା ବି ମିଟର ଅଛି। ହେନ୍ତା ତ। ହେନୁ କାଟିଛ? ରସି ଆନ। ନା କାଟି। ହଁ, ତ ଫିର୍? କେନ୍ ରସି ଆନମା? ନା କଟେ ପରେ କର। ର, ଥେଇ ଦିଅ ଏଟା। କେତେ କେତେ କାଟମା ଯେ, କାଣା କାଣା ଥେଇ ଦିଅ ତ। ଓ, କାଁ କରି ଚଲାମୁ କହ? ଇ ଖରା ମାସେ ଏଟା ଟ୍ରାଏଲ୍ ମାରବାର୍ ଲାଗି। ପେନ୍ ହେଲେ ପାଖେ ଅଛି, ଲେକିନ୍ ମୋବାଇଲ୍ ପଡ଼ିଗଲା, ମାନେ ପାତି ନାଇଁ। ଜୁଏ ଜାଲବାର୍ ଲାଗବା, ଏଇଟା ସେଇଟା କରବାର୍ ଲାଗି ଟିକେ କେ? ହଁ। ଓହୋ। ଓକେ, ଦେଖ ଦା, ଯେନ୍ଟା ଲାଗବା ଟିକେ। ଆଣବ ତ ପତି ଗୁଟେ କାଟିକି ନା ପାରି ଯେ। ପତି ନାଇଁ ବୋ। ହେଟା ହେନ୍ତା ଆନବ ଯେ, ହେଟା ତ ହେନ୍ତା ଆନବ ଯେ ଖୁଲି ନା ପାରନ ରେ। ଲେବଡ଼ି ନୁ କାମ ସବୁ ସରିଗଲାନ। 10 ମିଲ୍ ଲେବଡ଼ି। ଆମର ଏଇଟା ବି ମିଟର ଲାଗି ଅଟକିଥିଲା, କାଁ କର? ନାଇଁ, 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 ଦେଇଛନ୍। ଓକେ, ସାବାସ୍, ଜେଇ ଦିଅ, ଜେଇ ଦିଅ, ଜେଇ ଦିଅ। ଆରାମ ସେ ଦା। ओके, ये महेंद्र बाहुबली है भाई। आराम से, आराम से। ଚାଲୁ, ଚାଲୁ କଲ କେଁ? ओके, अब देखेंगे पानी। ଏ, ଇଟା ପିଓର କ୍ଲିୟର ପାଏନ୍ ବାହାରୁଛେ ଯେ ବୀରେଶ। ଓକେ। ଯାଅ ପିଲା, ଯା, ଫଟୋ ଉଠା ଦେ। ଇଟା ମୋର୍ କକାଟେ ରେ ଭାଇ। ଓକେ, ସାବାସ୍ ପିଲା। ଧନେ ଉଠା ନବ। ବାସ୍। ଆକ୍ଚୁଆଲି କିସାନ ଲେଖେ ଦିଶୁଛୁ। ଅଲରେଡ଼ି ମୁଗ୍ ବି କଲା ହେଇଛେ। ସାବାସ୍। New motor system. ହଁ ପିଲେ। ଓକେ। ଲେହେଟିଆ ହୋ। ଲେହେଟିଆ ବେଲେ କେନ୍ଟା ଲେହେଟାବାର୍ ଲାଗ୍ବା? ହେଟା କାଣା ଲେହେଟାବାର୍ ଲାଗ୍ବା, ହେଥିର୍ ଲାଗି ପ୍ରେସର୍ କମ୍ ଅଛି। ତୋରଟା ତ ଗୁରସ୍ ଲେଖା ପାଏନ୍ ବାହାରୁଛେ ରେ ପିଲା ରେ। ମସ୍ତ ଅଛି। ର, ଚଲି ଦିଅ। ଲେହେଟାବେ କାଣା? ତାର୍ ଫ୍ୟୁଜ୍ ସେଟା କରବାର୍, ଲେହେଟାବାର୍ ଲାଗ୍ବା। କାଣା ହେଇଛେ କି? ହେଥିର୍ ଲାଗି ଭୋଲ୍ଟେଜ୍ କମ୍। ଓହୋ। କାଣା ହେସି ସେ ଉପରୁ ଯେନ୍ଟା ଯୁଡ଼ି ପାରଲେ ଯୁଡ଼ି ନେ ଶୁଣିନ୍ ହୋ। ଆଜି। ସେଟା ଓଇ ଲୋକ୍ ଜାନି ପାରବ। ତ ଇନୁ ଲେହେଟେଇ ନେଲେ କାଟେ ବୋଲ। ବାହାରିବା, ବାହାରିବା। ଚିନ୍ତା ନା କର। ଧୀରେ ଧୀରେ, ଧୀରେ ଧୀରେ ଚଲ। ମସ୍ତ ବାହାରୁଛେ ପାଏନ୍। ମୁଇଁ ନାଇଁ ବାହାରେ ଆସି ବୋଲୁଥିଲି ହୋ ମା।